ଜୟ ମା ସମଲେଇ। ମୁଇଁ ଶୁଭମ ଆପଣମାନଙ୍କୁ ସମକୁ ସ୍ୱାଗତ ଜଣାଉଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଭ୍ଲଗ୍ସ ବାୟ ଶୁଭମକେ। ତ ଫ୍ରେଣ୍ଡସ୍ ମାନେ, କେନ୍ତା ଅଛନ୍ ଆପଣମାନେ ସଭେ? ମା ସମଲେଶ୍ୱରୀଙ୍କ ଦୟାରୁ ଆଶା କରୁଛେଁ ଆପଣମାନେ ସଭେ ଭଲ୍ ହିଁ ଥିବେ। ତ ଫ୍ରେଣ୍ଡସ୍ ମାନେ, ଆଜିକା ଇ ଯେନ୍ ଭିଡିଓଟା ବନଉଛେଁ, ୱେଟ୍ ଲସ୍ ବାବଦରେ କିଛିଟା ଆପଣଙ୍କୁ କହେବାର୍କେ ଯାଉଛେଁ। ତ କେତେଟା ମୋର୍ ସାଙ୍ଗମାନେ ଯେନ୍ମାନେ କି ରିକ୍ୱେଷ୍ଟ କଲେ କି ଯଦି ଇ ୱେଟ୍ ଲସ୍‌ର ଭିଡିଓ ମାନେ ଯେନ୍ ହିନ୍ଦୀରେ ବନଉଛ, ସେଟା ଯଦି ତମେ ସମ୍ବଲପୁରୀରେ ଯଦି ବନାତ ବେଲେ ଭଲ୍ ହେତା ବୋଲି। ଆପଣମାନେ ଯଦି ଇ ଚ୍ୟାନେଲ୍‌କେ ପହେଲା ଥର କରି ଆସିଛନ୍ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍ ଓ ଜ୍ୟାଦା ସେ ଜ୍ୟାଦା ସେୟାର କରୁନ୍। ତ ଫ୍ରେଣ୍ଡସ୍ ମାନେ, ଆଜି ଆମେ ଯେନ୍ ଟପିକଟା ହଉଛେ, ସେ ଟପିକର ନାଁ ହଉଛେ ମୋଟାପା। ମାନେ ଓଜନ ଯଦି ବଢ଼ି ଯାଇଛେ ଆପଣଙ୍କର ବେଲେ ଆପଣ କେନ୍ତା କରି ସେଟାକେ କମ୍ କରବେ ଯେ କିଛିଟା ଟିପ୍ସ ମୁଇଁ ଆପଣମାନଙ୍କୁ କହେବାର୍କେ ଯାଉଛେଁ। ତ ଦେଖୁନ୍, ପହେଲା କଥା ହେଲା, ଆପଣମାନେ ଯଦି ଓଜନ କମାବେ କି ବଢ଼ାବେ ବେଲେ ଦୁହି ଜିନିଷଟା ଯେନ୍ଟା ହଉଛେ, ସେଟା କିଛି ବି ତାନେ ଅସମ୍ଭବ ଜିନିଷ ନୁହେଁସେ, ସବୁ ସମ୍ଭବ ହେ। ଆପଣ ଯଦି ଓଜନ କମାବେ ବେଲେ ବି ସେଟା ସମ୍ଭବ ହେ, ଆଉ ଯଦି ଓଜନ ଯଦି ବଢ଼ାବେ ବେଲେ ବି ସମ୍ଭବ ହେ। ତ ବେଶୀ କରି ଓଜନ ବହୁତ ଲୋକର ବଢ଼ି ଯାଉଛେ, ଇଥିର୍ ଲାଗି ଆମର ଯେନ୍ କୋରୋନା ଲାଗି ଯେନ୍ କଟକଣା ଯେନ୍ ହେଇଥିଲା, ଲକଡାଉନ, ତ ସେଥିର୍ ଲାଗି ଲୋକେ ଘରେ ବସିକରି ହେନ୍ତେ କିଛି କାମ କରବାର୍ ତ ହେନ୍ତେ ନେ ହେଇପାରୁଥେଁ। ତ ସେଥିର୍ ଲାଗି ବହୁତ ଲୋକଙ୍କର କାଣା ହଉଥିଲା କି ଓଜନଟା ବଢ଼ି ଯାଉଥିଲା, ଘରେ ଖାଇ ପିଇ କରି ହେନ୍ତେ ବି କିଛି କାମ ଧନ୍ଦା ନାଇଁ ଥେଁ, ତ ସେଥିରେ ଓଜନଟା ବହୁତ ବଢ଼ି ଯାଉଥିଲା। ତ ବହୁତ ଲୋକର ପ୍ରୋବ୍ଲେମ୍ ଇଟା ହେ କି ଓଜନ ବଢ଼ି ଯାଉଛେ ତ କମାମୁ କେନ୍ତେ? ଜିମ୍ ଯିମୁ କି ଦୌଡ଼ି ଯିମୁ କି ଖାନା କମ୍ କରିନେମୁ? ତ ବହୁତ ଏନ୍ତା କ୍ୱେଶ୍ଚନ୍ ମାନେ ବହୁତଟେ ଅଛି। ତ ତାର୍ ସଲ୍ୟୁସନ୍ କାଣା ହେ, ମୁଇଁ ଆପଣମାନଙ୍କୁ ବତାବାର୍କେ ଯାଉଛେଁ। ତ ଦେଖୁନ୍, ପହେଲା ସଲ୍ୟୁସନ୍ ହେଲା, ଆପଣମାନେ ଯଦି ଓଜନ କମାବାର୍କେ ଯାଉଛନ୍ ତ ଆପଣଙ୍କୁ କିଛିଟା ତାମାନେ ହେଲ୍ଦି ଖାନା ଆପଣଙ୍କୁ ଖାଇବାର୍କେ ପଡ଼ବା। ଇ ଭିଡିଓକେ ଆଗକେ ଯିବାର ଆଗରୁ ମୁଇଁ ଆପଣମାନଙ୍କୁ କିଛିଟା କହେମି, ଯେନ୍ଟା କି ହଉଛେ, ଆପଣମାନେ ଭାବୁଥିବେ କି ଓଜନ କମାବାରଟା ଜରୁରୀ ହେ କେଁ, କି ଆପଣଙ୍କର ଓଜନ ଯଦି ବେଶୀ ବଢ଼ୁଛେ ବେଲେ ସେଟା ଭଲ୍ ହେ କି ଖରାପ ହେ, ଓ କାଁଜେ ବଢ଼ୁଛେ? ତ ସେଟା କିଛିଟା ମାନେ କ୍ୱେଶ୍ଚନ୍ ଆପଣମାନଙ୍କର ମନେ ବି ହଉଥିବା। ଆପଣ ବାହାରେ କିଛି ବି ଖାନା ଖାଉଛନ୍ କେତେବେଲେ, ତ ସବୁ ଯେନ୍ଟା ବି ହଉଛେ ଜଙ୍କ ଫୁଡ୍ ହେ, ଓ ସେଥିରେ ଅଏଲି ଫୁଡ୍, ତ ଆଉ ବେଶୀ ଯେନ୍ଟା କି ୟୁଜ୍ ହଉଛେ ସେଟା ହଉଛେ ଆମର ପ୍ୟାକେଜ୍ ଫୁଡ୍, ମାନେ ଯେନ୍ଟା ଆମର ପଲିଥିନ୍‌ରେ କଭର୍ ହେଇକରି ଯେନ୍ ପ୍ୟାକେଜ୍ ଫୁଡ୍ ମାନେ ଯେନ୍ଟା ହଉଛେ କୁରକୁରେ କି ଲେଜ୍ କି ହେନ୍ତା ଟାଇପ୍‌ର ଯେନ୍ସି ବି ଖାନା ହଉଛେ, ସବୁ ସେଟା ପ୍ୟାକେଜ୍ ଫୁଡ୍ ବୋଲସନ୍। ତ ସେ ଖାନା ମାନେ ଖାଇବାର୍ ଦ୍ୱାରା ବି ଯେନ୍ଟା ହଉଛେ ଆମର ଓଜନଟା ଧୀରେ ଧୀରେ କରି ବଢ଼ତେ ଯାଉଛେ। କ୍ୟାଲୋରି ଥିସି ସେଥିରେ। ତ କ୍ୟାଲୋରି ଏଥିରେ ଥିସି କି ସବୁ ଖାନାର ଗୁଟେ ଗୁଟେ କ୍ୱାଣ୍ଟିଟି ଥିସି, ସେଟା ମେଜରମେଣ୍ଟ ସେଟା କେତେ କରାଯାଏସି କି ଇ ଏତେ ଖାନାରେ ଏତେ, 10 ଗ୍ରାମ ଖାନାରେ ଏତେ କ୍ୟାଲୋରି ଥିସି, କି ଗୁଟେ ପ୍ୟାକେଟ୍ ଫୁଡ୍‌ରେ ଆପଣ ମାନେ ଯେନ୍ଟା ବି ଖାଇବେ, ବିସ୍କୁଟ ହଉ କି କିଛି ବି ହଉ, ସେଥିରେ ଆପଣ ପଛଆଡ଼େ ଦେଖିବେ, ତାର କମ୍ପୋଜିସନରେ ଲେଖା ହେଇଥିସି ସେ ସବୁ କି କେନ୍ ଜିନିଷରେ କେତେ କେତେ ଖାଇଲେ କେତେ ଏନର୍ଜି ମିଲବା, କେତେ ସେଥିରେ ସୋଡିୟମ କେତେ ଅଛେ, ସୁଗର କେତେ ଅଛେ, କୋଲେଷ୍ଟ୍ରଲ କେତେ ଅଛେ, ଓ ବହୁତ ସାରା ଜିନିଷ ତଲକେ ତଲ ଲେଖା ହେଇଥିସି। ତ ସେ ଜିନିଷ ମାନେ ଯେନ୍ଟା ସବୁ ଅଛେ, ତ ଆପଣ ମାନେ ସେଟା ଦେଖିବେ। ତ ସେଥିରେ କାଣା ହଉଛେ କି ସେଥିରେ ଆପଣ ମାନେ ସେ ଜିନିଷକେ ବେଶୀ କରି ନାଇଁ ଦେଖନ୍ ଓ ସେଟାକେ ଫାଡ଼ି କରି ଖେଇ ନେସନ୍, ତ ସେ ଜିନିଷଟେ ପେଟ୍ ନାଇଁ ପୁରେ। ସେଟା ଯେନ୍ଟା ଆପଣ ମାନେ ଖାଉଛନ୍, ସେଥିରେ ପେଟ୍ ତ ନାଇଁ ପୁରେ, ବାକି ଆପଣ ଯେନ୍ଟା ସେଟା ସଉକ୍ ଲାଗି ଖାଉଛନ୍। ତ ସେଥିରେ କାଣା ହଉଛେ, ଆପଣ ଫେର୍ ଖାଇବେ, ସେ ଜିନିଷଟା ଖାଇ ସାରିଲା ପରେ ଫେର୍ ଖାଇବେ ବେଲେ ସେଥିରେ କାଣା ହେବା କି ଆପଣଙ୍କର କ୍ୟାଲୋରି ବହୁତ ଇନଟେକ୍ ହଉଛେ। ତ କ୍ୟାଲୋରି ଯେନ୍ଟା ହଉଛେ ଆମର ବହୁ ମାତ୍ରାରେ ଆପଣ ଖେଇ ଦଉଛନ୍, ତ ସେଥିର୍ ଲାଗି ଯେନ୍ଟା ହଉଛେ ଓଜନ ବଢ଼ୁଛେ। ତ ଆମର ମେନଲି ପଶ୍ଚିମ ଅଞ୍ଚଳର ଯେତେ ବି ଅଛନ୍, ତ ସଭେ କାଣା ହେସି କି ଭାତ୍ ଓ ବାସି କିମ୍ବା ପଖାଲ ଇ ସବୁ ଖାଇବାର୍କେ ବେଶୀ ପସନ୍ଦ କରସନ୍। ତ ବାକି ଆଡ଼େ ରୁଟି ଖାଏସନ୍, କାଣା ଖାଏସନ୍, ଅଲଗା କଥା ହେ ସେଟା। ବାକି ଆମର୍ ଇଆଡ଼ର କଥା ମୁଇଁ କହୁଛେଁ, କୋଶଲ ଅଞ୍ଚଳ ଯେନ୍ଟା, ତ ସେନ କାଣା ହେସି କି ଭାତ୍ ଖାଇ ଖାଇ କରି, ତାମାନେ କିଛି କାମ କରବାର୍ ଯଦି ନାଇଁ ହେଲା ବେଲେ ସେ ଯେନ୍ଟା ବି ଆମେ ଖାଉଛୁଁ, ସେଟା କାଣା ହେସି, ଫ୍ୟାଟ୍ ମାନେ ଚର୍ବିରେ ସେଟା ଜମା ହେଇଯାଏସି। ଯଦି ଆପଣ ଯଦି ହେଭି ହାର୍ଡ ୱାର୍କ ଯଦି କରୁଛନ୍, ତ ବାସି କି ପଖାଲ ଜାଣ ଖାଇଲେ ବି କିଛି ପ୍ରୋବ୍ଲେମ୍ ନାଇଁନ। ବାକି ଆପଣ ଯଦି କିଛି ଯଦି ଷ୍ଟୁଡେଣ୍ଟ ହନ୍ କି କିଛି ବି ତାମାନେ ଅଫିସ୍ କାମ ଆପଣ ଯଦି କରୁଛନ୍ ବେଲେ ଆପଣ ଖାଇକରି ତ ବସିକରି ଆପଣ ଯେନ୍ଟା ଅଛେ ଆପଣଙ୍କର ଜବ୍ କିମ୍ବା ପଢ଼ା ଶୁନା ଜାଣ ବି କରବେ। ବାକି ଇଥିରେ କାଣା ହଉଛେ କି ଆମେ ଯଦି କାମ୍ କବାର୍ ଯଦି କରୁଥିତା ବେଲେ ସେ ଯେନ୍ ଖଉଛୁ ଆମେ ସେ ଜିନିଷଟା ସେଟା ଭଲ୍ କରି ଡାଇଜେଷ୍ଟ ହେଇଯାଏତା। ବାକି କାଣା ହଉଛେ, ଆମେ ସେଟା ଚୌକିରେ ଆମେ ଧର ଯଦି ଯାହାର ଯଦି ଅଫିସ କାମେ ବେଲେ ଚୌକିରେ ବସୁଛନ୍ ଖାଇକରି, ତ ସେ ଜିନିଷଟା କାଣା ହଉଛେ କି ଭଲ୍ କରି ଡାଇଜେଷ୍ଟ ହେଇ ନା ପାରବାର୍। ତ ସେଥିର୍ ଲାଗି ଯେନ୍ଟା ଆମର୍ ୱେଟ୍ ଯେନ୍ଟା ହଉଛେ ବଢୁଛେ। ମେନ୍ କଥା ହେଲା ସେଟା। ତ ଆପଣମାନଙ୍କୁ ଫାର୍ଷ୍ଟ ଯେନ୍ଟା ମୁଇଁ ଆପଣଙ୍କୁ ବତାବାର୍ ଲାଗି ଯାଉଛେଁ, ଆପଣ ଯେତ୍କି ଆପଣଙ୍କୁ ଭୋକ୍ ଲାଗ୍ବା, ଆପଣ ସେଟାକେ ସେତେ ହିଁ ଖାଇବେ। ମେନ୍ କଥା ହେଲା ସେଟା। ଯେନ୍ ମାନେ ବି ଖଉଥିସନ୍, ଖଉଥିସନ୍ ନ, ମାନେ ଓଭର ଇଟିଂ କରସନ୍ ସେମାନେ, ଯେତ୍କି ତାମାନେ ଖାଇବାର୍ ଥିସି, ତାର୍ ନୁ ସେମାନେ ବେଶୀ ଖାଇଦେସନ୍। ତ ସେଟା ବି ଗୁଟେ ଆମର୍ ୱେଟ୍ ଗେନ୍ର, ଆମର୍ ଯେନ୍ଟା ଓଜନ ବଢ଼ବାର୍ ଗୁଟେ କାରଣ ଏ। ତ ଆଉ ଗୁଟେ କାଣା ହେସି କି ଆପଣମାନେ ଯେତେବେଲେ ଆପଣମାନଙ୍କର ସାଙ୍ଗେ ବି ସେନ୍ତା ହଉଥିବା, ତ ଆପଣଙ୍କୁ ଭୋକ୍ ଲାଗ୍ବା, ବାକି ପେଟ୍ଟା ଆପଣଙ୍କର ପୁରିଥିସି, ବାକି ଟିକେ ଟିକେ ଭୋକ୍ ଭୋକ୍ ଲାଗ୍ସି। ତ ସେଥିର୍ କାରଣ ଇଟା ହଉଛି କି ଆପଣ ଜାନି ନା ପାରନ୍ କି ସେଟା ଆମକୁ ଶୋଷ କରୁଥିସି। ତ ସେ ଜିନିଷଟା ଆପଣ ସେ ଶୋଷ କରୁଥିସି, ବାକି ପାଏନ୍ ନି ପିଇକରି ଆପଣ ଖାନା ଖେଇନେସନ୍। ତ ସେଟା ବି ଗୁଟେ ଓଜନ ବଢ଼ବାର୍ ଗୁଟେ ବଡ଼ କାରଣ। ତ ଆପଣଙ୍କୁ ଜାନବାର୍ ଅଛି କେତେବେଲେ ପାଏନ୍ ପିଇବାର୍ ଅଛି ଓ କେତେବେଲେ ଖାଇବାର୍ ଅଛି। ତ ସେ ଜିନିଷଟାକେ ଆପଣଙ୍କୁ ଜାନବେ ବେଲେ ଆପଣଙ୍କର ଯେନ୍ଟା ଓଜନ ଆଉ ନାଇଁ ବଢ଼େ। 2 ନମ୍ବର କଥା ହେଲା, ଆପଣମାନେ ଯେତେବେଲେ ବି ଖାଉଛନ୍, ଆପଣ ମୋବାଇଲ ଖେଲୁଛନ୍ କିମ୍ବା ଟିଭି ଦେଖୁଛନ୍, ତ ସେ ଜିନିଷକେ ତାମାନେ ଆପଣ ଯେନ୍ଟା କି କନସିୟସ୍ ବୋଲସନ୍, ତ ସେ ଯେନ୍ଟା ବି ଆପଣ କାମ ଯେନ୍ଟା ଖାଉଛନ୍ ବେଲେ ସେ ଜିନିଷରେ ଖାଇବାର୍ ଅଲାବା ଆପଣଙ୍କୁ କିଛି ଚିନ୍ତା କରବାର୍ ନାଇଁନ କି ଆପଣଙ୍କୁ ଟିଭି ଦେଖବାର୍ ନାଇଁନ କି ମୋବାଇଲ ଖେଲବାର୍ ନାଇଁନ ସେ ଟାଇମରେ। ତ ଆପଣଙ୍କୁ ଯେନ୍ଟା ବି ଆପଣ ଖାଉଛନ୍ ସେଟାକେ ଭଲସେ ଶାନ୍ତି କରି ଆପଣ ଶାନ୍ତିରେ ଆପଣ ଖାଇବେ ବେଲେ ସେ ଜିନିଷଟା ଯେନ୍ଟା ଆପଣ ଖାଉଛନ୍ ସେଟା ଭଲ୍ ଭାବେ ସେଟା ହଜମ ହେଇ ପାରବା। ଯଦି ହଜମ ନାଇଁ ହେଲା ତ ସେଟା ଚର୍ବିରେ, ସେଟା ଫ୍ୟାଟ୍ ଆକାରରେ ତ ଜମା ହେବା ହିଁ ହେବା। ତ ଆପଣଙ୍କୁ ଇ ଛୋଟ ଛୋଟ କଥା ମାନକେ ଆପଣଙ୍କୁ ଧ୍ୟାନ ଦେବାର କଥା। ତେହେରୁ ଆଉ ଗୁଟେ କାଣା ହଉଛେ, ଆମେ ଯେତେବେଲେ ଖାଉଛୁଁ ତ ସେତେବେଲେ ଆମେ ଯେତେବେଲେ ବହୁତ ଲୋକ୍ ଥିସନ୍, ହଁ, ମୁଇଁ ବି ସେନ୍ତା ଭୁଲ କରୁଥିଲି। ମୁଇଁ ଯେତେବେଲେ ଖାଉଥିବେ ବେଲେ ପାଏନ୍ ପିଇ ପିଇ କରି ଖାଏସନ୍ ବହୁତ ଲୋକ୍, ମୁଇଁ ବି ଖାଉଥିଲି ଆଗୁ। ତ ସେଥିରେ କାଣା ହେସି କି ଆମେ ଯେତେବେଲେ ଖାଏମା, ତ ଖାନା ଯେତେବେଲେ ଚାଲୁ ହେଲା ବେଲେ କମ୍ ସେ କମ୍ ଆମକୁ 15ନୁ 20 ମିନିଟ୍ ତକ୍ ପହଲା କଥା ଆମକୁ ଖାଇବାର୍ କଥା। ଆଉ ଯେନ୍ଟା ବି ଆମେ ଖାଏମା ସେଟାକେ ଚାବି ଚାବି କରି ଏକା ଖାଇବାର୍ କଥା। ବାକି ଆମର୍ ଦେଖୁନ୍, ଆମର୍ ସେ ଋଷି ମୁନି ମାନେ କି ଆମର୍ ଆୟୁର୍ବେଦରେ ବି ସେ ଜିନିଷଟା ଲେଖା ହେଇଛେ କି ନାଇଁ, ଆପଣ ଯେନ୍ଟାକୁ ଖାଇବେ ସେଟାକୁ ଚୋବେଇ ଚୋବେଇ ଖାଇବେ ବୋଲି ଲେଖା ହେଇଛେ। ତ ସେ ଜିନିଷଟା ଆମେ ମାନେ କିଏ ନାଇଁ ମାନବାର୍। ତ ଆପଣଙ୍କୁ କାଣା କରବାର୍ ଅଛି କି ଆପଣମାନଙ୍କୁ ଯଦି ଆପଣ ୱେଟ୍ ଲସ୍ କରବେ ସିରିୟସଲି, ତ ପହଲା କଥା ହଉଛେ ଆପଣଙ୍କୁ ଖାନା ଓଭର ଇଟିଂ କରବାର୍ ନାଇନ। ଯେତ୍କି ଖାଇବାର୍ ଅଛେ ଆପଣ କମ୍ ହିଁ ଖାଇବେ ଓ ଖାଇଲା ବେଲେ ପାଏନ୍ ନାଇଁ ପିଇବେ, ଖାଇ ସାରି କରି 1 ଘଣ୍ଟା କି ଅଧା ଘଣ୍ଟା ବାଦ ପାଏନ୍ ପିଇବେ। ଦେନ୍ ହଉଛେ ଆପଣମାନେ ଅଏଲି ଫୁଡ୍ କିମ୍ବା ଜଙ୍କ ଫୁଡ୍ ଆପଣଙ୍କୁ ପୁରା ଛାଡ଼ବାର୍ ଅଛେ କିଛି ଦିନ ଲାଗି। ଯେତେ ଦିନ ଲାଗି ଆପଣ ୱେଟ୍ ଲସ୍ ଜର୍ଣ୍ଣି ଆପଣ ଷ୍ଟାର୍ଟ କରବେ, ତ ସେତେ ଦିନ ଲାଗି ଆପଣଙ୍କୁ ଅଏଲି ଫୁଡ୍ ଖାଇବାର୍ ନାଇନ ଓ ଓଭର ଇଟିଂ କରବାର୍ ନାଇନ। ତ ଫାର୍ଷ୍ଟ ଯେନ୍ଟା ଆପଣମାନେ ଯେନ୍ଟା କରବେ, ତ ପହଲାରୁ ଆପଣ ଯଦି ୱେଟ୍ ଲସ୍ ଆପଣଙ୍କୁ କରବାର୍ ଅଛେ, ତ ପହଲା ହେଲା ଦିନର ଫାର୍ଷ୍ଟରୁ ଆପଣ ଯେତେବେଲେ ବି ମର୍ଣ୍ଣିଂରେ ଉଠୁନ୍, ସେ ଉଠି ସାରିଲା ପରେ ଆପଣଙ୍କୁ ଫ୍ରେଶ୍ ହେଇକରି ଆପଣମାନଙ୍କୁ ଗୁଟେ ଗ୍ଲାସ୍ ଗରମ ପାନି ପିଇବାର ଅଛି। ହଁ, ତ ସେ ଗରମ ପାନିରେ ଯଦି ସାଧା ଗରମ ପାନି ପିଇବେ ବେଲେ ବି ଚଲବା, ଆଉ ଯଦି ସାଧା ଯଦି ନାଇଁ ପିଇବାର୍, ଭଲ୍ ନାଇଁ ଲାଗବାର୍, ତ ସେଥିରେ ଯଦି ଲେମ୍ବୁ ଯଦି ଦେଇ ପାରବେ ବେଲେ ଆଉ ଭଲ୍। ତ ସେ ଲେମ୍ବୁରେ ଯଦି ଆପଣ ଯଦି ପିଓର ହନି ଯଦି ପୁରା ପାଇବେ, ମହୁ ଯେନ୍ଟା କି, ତ ସେ ମହୁ ବି ଯଦି ଆପଣ ଯଦି ଖାଇବେ ସେଥିରେ ଦେଇକରି ବେଲେ ବି ଆହୁରି ଭଲ୍, ଯଦି ଫ୍ରେଶଟା ଯଦି ପାଇବେ ବେଲେ। ତେହେରୁ ସେ ଆମର ଯେନ୍ ଗରମ ପାଏନ୍ କିମ୍ବା ସେ ମହୁ ପାଏନ୍ କି ଲେମ୍ବୁ ପାଏନ୍ ଯେନ୍ଟା ବି ଆପଣ କହୁନ୍, ତ ସେ ପାଏନ୍କେ ପିଇ ସାରିଲା ପରେ ଘଣ୍ଟେ ପରେ ଆପଣମାନଙ୍କୁ ଜଲଖିଆ ଖାଇବାର ଅଛି। ତ ସେ ଜଲଖିଆ ଆପଣ ଖାଇବେ ଘଣ୍ଟେ ଛାଡ଼ି କରି। ଦେନ୍ ଜଲଖିଆ ଖାଇ ସାରିଲା ପରେ ଆପଣଙ୍କୁ ହାରାହାରି 10ରୁ 11 ବଜେ ଭିତରେ ଆପଣ ଫଲମୂଲ ସେ ଟାଇମରେ ଖାଇ ପାରବେ, ଆପଣଙ୍କୁ ଯଦି ବେଶୀ ଯଦି ଭୋକ୍ ଯଦି ଲାଗୁଛେ ବେଲେ। ତ ସେଟା ଖାଇ ସାରିଲା ପରେ ଆପଣମାନଙ୍କର ଯେନ୍ଟା ମଧ୍ୟାହ୍ନ ଭୋଜନ ଯେନ୍ଟା, ସେଟା ଆପଣମାନେ 12ନୁ 1 ବଜେ ଭିତରେ ଖାଇବେ। ତ ସେଥିରେ କରବାର୍ କାଣା ଅଛି କି ଆପଣମାନେ ଯେତ୍କି ବି ଖାନା ଖାଉଛନ୍, ପହିଲାରୁ ଆଗରୁ ଯେତ୍କି ବି ଆପଣ ଖାଉଛନ୍, ସେ ଖାନାକେ ଆପଣମାନଙ୍କୁ ଧୀରେ ଧୀରେ କରି କରି କମ୍ କରବାର୍ ଅଛେ, କମ୍ ଖାଇବାର୍ ଅଛେ। ଏକେ ସାରି ଇଟା ନାଇନ କି ୱେଟ୍ ଲସ୍ କରୁଛେଁ କହେବ, ପୁରା ଖାନା ଛାଡ଼ିଦେବ। ତ ସେଥିରେ ଆପଣମାନଙ୍କର ବଡି ଯେନ୍ଟା ଅଛେ ୱିକ୍ ହେଇଯିବା, ତ ବହୁତ ପ୍ରୋବ୍ଲେମ୍ ହେବା। ତ ସେନ୍ତା ନାଇଁ କରବେ, ଆପଣମାନେ ଧୀରେ ଧୀରେ କରି ସେ ଖାନାକେ ଟିକେ ଟିକେ କରି କମ୍ କରବେ ଓ ଭାତଟା କମ୍ ଖାଇବେ। ବାକି ଆପଣମାନେ ଯେତ୍କି ବି ଡାଲି କିମ୍ବା ତରକାରୀ କିମ୍ବା ଶାଗ୍ କିମ୍ବା ଆପଣ ଗାଜର କିମ୍ବା କାକେର୍, ସାଲାଡ, ଆପଣ ଦହି, ଆପଣ ଯାଣା ବି ଖାଇପାରବେ, ଚଲବା, କିଛି ପ୍ରୋବ୍ଲେମ୍ ନାଇନ। ବାକି ଭାତଟା ଟିକେ କମ୍ ଖାଇବେ। ଦେନ୍ ସେଟା ଖାଇ ସାରିଲା ପରେ ଆପଣମାନଙ୍କୁ ସନ୍ଧ୍ୟାରେ ଆପଣମାନଙ୍କୁ କିଛିଟା ଖାଇବାର ଅଛେ, ଯେନ୍ଟା କି 4ନୁ 5 ବଜେ ଭିତରେ। ତ ସେଥିରେ ଗୁଟେ ନର୍ମାଲ ଆପଣମାନଙ୍କୁ କିଛି ଗୁଟେ ଗ୍ରୀନ୍ ଟି ପିଇବେ କି କିଛି ଗୁଟେ ଆପଣ ଖାଇବେ, ବାକି ସେଥିରେ ସୁଗର ଜିନିଷ କିଛି ଆଡ୍ ନି ହେଇଥିବାର କଥା। ଦେନ୍ ଆପଣମାନେ ରାତି ଯେନ୍ଟା ହଉଛେ, ଆପଣମାନଙ୍କୁ ଜଲ୍ଦି ଖାଇବାର ଅଛେ। ଜଲ୍ଦି ଖାଇବାର ଅଛେ ମାନେ ଆପଣମାନଙ୍କୁ କମ୍ ସେ କମ୍ 7ରୁ 8 ବଜେ ଭିତରେ ଆପଣମାନଙ୍କୁ ଖାଇ ଦେବାର ଅଛେ। ବେଶୀ ଯଦି ଲେଟ୍ କରବେ ବେଲେ କାଣା ହେସି କି ଆମର୍ ବଡିରେ ଯେନ୍ଟା ବି ଅଛେ ଖାଇବା, ବେଶୀ ଯଦି ଖାଇବାଟା ଯଦି ଲେଟ୍ ହେଲା ବେଲେ ଆମର୍ ଦିନ୍ ଯେତେବେଲେ ସରି ସରି ଯାଏସି, ରାଏତ୍ ହେବାର୍ କେ ଆଏସି, ତ ସେତେବେଲେ କାଣା ହେସି କି ଆମର୍ ହଜମ ହେବାର୍ ଶକ୍ତିଟା ଧୀରେ ଧୀରେ କରି କମତେଲ୍ ଯାଏସି। ତ ସେଥିର୍ ଲାଗି ଆପଣମାନେ ଦେଖିଥିବେ, ଆଗର୍ କାଲର୍ ଲୋକ୍ ବହୁତ ତାମାନେ ଜଲ୍ଦି ଜଲ୍ଦି ଖେଇ ନେସନ୍, 6 ବଜେନୁ 6-7 ବଜେ ଭିତରେ ଖାଇ ଦେସନ୍। ସବୁ ଗାଁ ଗହଲି ମାନକେ ସେନ୍ତା ହିଁ ବହୁତ ଜଲ୍ଦି ହିଁ ଖେଇ ନେସନ୍। ତ ସେଥିରେ ଆଗ ଇଥିର୍ ଲାଗି ଖାଉଥିଲେ କି ସେମାନେ ଯେତେବେଲେ ସୂର୍ଯ୍ୟ ଯେତେବେଲେ ଅସ୍ତ ହେଇଗଲା ପରେ ଆମର୍ ବଡିର ଯେନ୍ଟା କି ମେଟାବୋଲିଜମ୍, ୟାନି ଯେନ୍ଟା କି ଆମର୍ ହଜମ କରବାର୍ ଯେନ୍ ପ୍ରକ୍ରିୟାଟା ଅଛେ, ସେଟା ଧୀରେ ଧୀରେ କରି କମତେଲ୍ ଯାଏସି। ତ ହେଥିର୍ ଲାଗି ବେଶୀ ରାଏତ୍ ତକ୍ ଆପଣ ନାଇଁ ଖାଇବେ, ଯେତେ ଜଲ୍ଦି ହେଇପାରବା ଆପଣମାନେ ଖେଇଦେବେ। ତ ଆଉ ଗୁଟେ କଥା ଆପଣମାନଙ୍କୁ ମନେ ରଖବାର ଅଛେ କି ଆପଣମାନେ ଯଦି ଇ ପ୍ରକାରେ ଯଦି ଡାଏଟ୍ଟା ଯଦି ମେଣ୍ଟେନ୍ ଯଦି କରୁଛନ୍ ବେଲେ ଆପଣମାନଙ୍କୁ ଦିନକ 4ରୁ 5 ଲିଟର ପାଏନ୍ ପିଇବାରଟା ବହୁତ ଜରୁରୀ ଏ। ଓ ଆପଣମାନେ ଇ ଯଦି ପ୍ରୋସିଜରରେ, ମୁଇଁ ଯେନ୍ତା ପ୍ରୋସିଜରରେ ଆପଣମାନଙ୍କୁ ବତାଲି, ସେ ପ୍ରୋସିଜରରେ ଆପଣମାନେ ଯଦି ଫଲୋ ଯଦି କଲେ ଡେଲି ବେଲେ ଆପଣଙ୍କର ଯେନ୍ ଓଜନଟା ଅଛେ ଧୀରେ ଧୀରେ କରି କମବାରଟା ଷ୍ଟାର୍ଟ ହେଇଯିବା। ତ ଆପଣଙ୍କୁ ଯଦି ବିଶ୍ୱାସ ନାଇଁ ଲାଗବାର ତ ଇଟା ଇ ସେମ୍ ପ୍ରୋସିଜରକେ ହପ୍ତେ କି 2 ହପ୍ତା ଆପଣ ଟ୍ରାଏଲ୍ କରିକରି ଦେଖୁନ୍। ତ ଏଥିରେ କିଛି ଆପଣମାନଙ୍କୁ କିଛି ସପ୍ଲିମେଣ୍ଟର ଦରକାର ନାଇନ, କିଛି ତାମାନେ ହେନ୍ତେ ପଇସା ଖର୍ଚ୍ଚା ନାଇଁ ହୁଏ। ତ ଆପଣମାନେ ଯେନ୍ଟା ବି ଅଛେ, ଘରେ ଯେନ୍ ଜିନିଷ ଅଛେ, ସେ ଜିନିଷକେ ଖେଇକରି ଆପଣମାନେ ଯେନ୍ଟା ଆପଣ ୱେଟ୍ ଯେନ୍ଟା ଅଛେ ଆପଣ କମ୍ କରି ପାରବେ। ଇ ଭିଡିଓଟା ଯଦି ଆପଣମାନଙ୍କୁ ଯଦି ଭଲ୍ ଲାଗଲା ବେଲେ ନେକ୍ସଟ ବି ଯେନ୍ଟା ହେବା, ଆପଣମାନଙ୍କୁ ଇ ୱେଟ୍ ଲସ୍ ବିଷୟରେ ଯେନ୍ଟା ହଉଛେ ସମ୍ବଲପୁରୀ ଥିନ୍ ଆପଣମାନଙ୍କୁ ମୁଇଁ କହେମି କେନ୍ତା କରି ଓଜନ କମାବାର ଅଛି। ତ ଫ୍ରେଣ୍ଡସ୍ ମାନେ, ଧନ୍ୟବାଦ, ମିଲମା ଫେର୍ ଦୁସରା ଭିଡିଓରେ।